ଜୁହାର, ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ ସବକୁ ୱେଲକମ୍। ତ ମୋର୍ ଭଏସ୍‌କେ ସମସ୍ତେ ଇଗ୍ନୋର କରବ, କାଏଁଯେ କି ମତେ ଥଣ୍ଡା ଜର୍ ବହୁତ ସାରା ହେଇଯାଇଛେ। ତ ଏଇଟା ଥିଲା ମଙ୍ଗଳବାର କି ବୁଧବାର ଦିନ, ନାଇଁ ନାଇଁ, ବୁଧବାର କି ଗୁରୁବାର ଦିନ ଭିଡ଼ିଓ ଥିଲା, ମୋର୍ ବି ମନେ ନାଇନ। ତ ଆମର ଗ୍ରୁପ୍ ଭିତରୁ ଜଣଙ୍କର ବାର୍ଥଡେ ଥିଲା, ଗୀତାଞ୍ଜଳିର। ତ ଏଇଟା ଆମେ କେକ୍ ଆନିଥିଲୁ, ଆଉ ଏଇଟା ସିଙ୍ଗଡ଼ା ଆଲୁଚପ୍ ଆନିଥିଲୁ। ହେନର୍ ସିଙ୍ଗଡ଼ା ଆଲୁଚପ୍ ଏତେ ରାଗ୍ ଯେ ବୁଆ, ଏଇଟା ଆମେ ଘରୁ ସମସ୍ତେ ମିଶିକି ନେଇଥିଲୁ। ତ ମୁଢ଼ି, ମିକ୍ସଚର୍ ଏଇଟା ସବୁ ଏନ୍ତା ଦଲି କରି ଏଇଟା ଫେର୍ ଖାଇଲୁ। ତ ଭଲ୍ ଲାଗଲା ବି, ଟେଷ୍ଟ ବି ଥିଲା। ତ ଏଇଟା ରାତିର୍ 12 ବଜେ, 12 ନାଇଁ, 12:30 ହେଇଥିଲା। ସମସ୍ତେ ଶୁଇ ପଡ଼ିଥିଲେ ନା, ଆମେ ହଲ୍‌ରେ ତିନି ଜଣ କଥା ହଉଥିଲୁ ଆସିକରି। ଆଉ ରୁମ୍‌ରେ ତ ଡିଷ୍ଟର୍ବ କରି ନାଇଁ ହୁଏ ନା କାହାକେ, କିଏ କିଏ ଶୁଇଥିଲେ, ତ ହେଥିଲାଗି ଆମେ ତିନି ଜଣ ବାହାରେ ବସିଥିଲୁ। ଆଉ ଯିଏ ଜାଣା ପାରଲା ତାଣା କହିଦଉଥିଲା। ମାନେ ହେତେ ଦିନ ପରେ ଭେଟ୍ ହେଇଥିଲୁ ଆମେ ଭଲସେ। ସକାଲୁ ଉଠିଲେ ଏକ୍ଜାମ୍ ଦେଇଯାଅ, ଫିର୍ ଟିକେ ସକାଲୁ ଉଠିଲେ ପଢ଼, ଫିର୍ ଏକ୍ଜାମ୍ ଦେଇଯାଅ, ତ ଏକ୍ଲି ନାଇଁ ହଉଥାଇ ଟାଇମ୍ ଦେଇ। ଆଉ ଫିର୍ ଆସୁଁ କି ଫିର୍ ଆଇଲେ ସମସ୍ତେ ରେଷ୍ଟ କରନ୍, ଫିର୍ ସବୁ କାମ୍ କଲା ବେଲକେ ନାଇଁ ହୁଏ। ଆଉ ଇଟା ବାହାର୍ ଦେଖୁନ୍, ରାତି 12:30କେ ବାହାର୍ ଇଟା ମୁଇଁ ଦେଖଉଥିଲି। ହେ ନିନ୍ଦ୍ ବି ହେତିର ମତେ ନାଇଁ ଲାଗୁଥାଇ, ଖାଲି କୁକୁର୍ ମାନେ ଏତେ ଜୋର୍ ଭୁକୁଥିଲେ ଯେ ବୁଆ। ପୁଲିସ୍ ଗାଡ଼ି ଆନା ଜାନା କେତେ ଥର୍ ହେଉଥାନ୍। ଆଉ ଇଟା ମୁଇଁ ଘାଏ ଭାଉଁରେ ବୁଲେଇଦେଲି, ଇଟା ବୋଧେ ଦେଖେଇଦେଲି। ସମସ୍ତେ ବିଜି ଥିଲେ। ଏଇଟା ମୁଇଁ ଇନୁ ବସିଥିଲି ସେଦିନ ଇନୁ। ଏଇଟା ଆମ ରୁମ୍, ଏଇଟା 1 ନମ୍ବର ରୁମ୍। ବାକି ମାନେ ହିଆଡ଼େ ରହୁଥିଲେ, ଆମେ ପହେଲା ବାଟେ ବାଟେ ରହୁଥିଲୁ। ଆଉ ଏଇଟା ତାଲା ପଡ଼ିଛେ, ବାହାର୍ ଆଡ଼ୁ ତାଲା ଦେଇ ଦେଇଥିଲେ। ସବୁଦିନ ତାଲା ପକେଇ ଦେସନ୍ 9 ବାଜବା କି। ତ ଇନୁ ଗୁଟେ ତାଲା, ଆଉ ଗୁଟେ ତାଲା, ଆଉ ଦୁଇଟା, ଆଉ ଗୁଟେ ସିଢ଼ି ତଲେ ଗୁଟେ ତାଲା। ଆଉ ଏଇଟା ବାହାର୍। ଏସ୍ କୋଟାରେ ଆମେ ରହୁଥିଲୁ ବେଲେ ଏଇଟା ଛକ୍, ପୁରା ଛକ୍‌ର ମଝି ମଝି ହିଁ ଆମର୍ ଲଜ୍ ଥିଲା। ଫିର୍ ଇଟା ଆମ୍କୁ ରାତି ଭୋକ୍ କଲା, ମାନେ ଆମେ 4 ଦିନ ରହିଲୁ, ଆମେ 4 ଦିନ କିଛି ବି ନାଇଁ ଖାଇ କହିଲି, ପୁରା 4 ଦିନ, 5 ଦିନ ରହିଲୁ, 5 ଦିନ ଆମେ ଟିକେ ବି କିଛି ନାଇଁ ଖାଇ। ତ ଇଟା ଆମେ ଖାଉଥିଲୁ ବଢ଼ଲ୍, ବଢ଼ଲ୍ ଖାଇଲି। ତାପରେ ଆମେ ଇଟା ଖାଇଲୁ ବଢ଼ଲ୍, ତାପରେ କମଲା ବି ଘିନିକରି ଆନିଥିଲୁ। ହେନୁ ବଢ଼ଲ୍ ମିଲଲା ନ ଏକା, ଆମର୍ ଇ ସାଇଡ୍ ତ ନୁହେଁ ମିଲେ ନା ବଢ଼ଲ୍ ହେକିଲେ। ତ ଇଟା ଆମେ ବଢ଼ଲ୍, ତ ଇଟା ବଢ଼ଲ୍ ତ ସମାନ, ସରି, ତ ଆମେ ବଢ଼ଲ୍ ଆନିଥିଲୁ ଆଉ କମଲା ଫଲ୍ ଇଟା ଆନିଥିଲୁ। ଏକା ତାକେ ଫାଡ଼ି ଦେଖିଲୁ, ଏତ୍କି ଜୋର୍ ସ୍ମେଲ୍ ଦେଲା ନା, ଖାଇ ନାଇଁ ହୁଏ, ବହୁତ ଜୋର୍ ଖଟା କରୁଥିଲା। ବେଲେ ଆମେ ଭାବଲୁ କି କାଲିକା ଲଜ୍ ତଲକେ ଯିମା, ଲଜ୍‌ନୁ ଲୁନ୍ ମିର୍ଚା ଆଉ ଚିନି ନେଇକରି ଆମା ଖାଏମା କହେଲୁ।